ହେ ବୋ, ଶୁନ୍ ତ, ଇ ରିଲ୍ସ ଦୁକାନ ଚ୍ୟାନେଲରେ କମେଡି ଆଏସି ଆଉ ସର୍ଟ ଭିଡିଓ ବି ଆଏସି। ହଁ, ମୁଇଁ ଚ୍ୟାନେଲକେ ସବସ୍କ୍ରାଇବ କରିଛେଁ। ହଁ, ଆପଣମାନେ ବି ଚ୍ୟାନେଲକେ ସବସ୍କ୍ରାଇବ କରୁନ୍। କାଣା ହେଲା ୟାର? କାହିଁ ଯାଉଛୁ ବୋ? ଘିନି ଯାଉଛେଁ ୟାର। ମୁନା ମୁନି କିଛି ନାଇଁ ଧରିବ, ଘିନି ଯାଉଛୁ ବୋ? ମୁନାଟେ ବାଜାରେ ଘିନି ପକାବି। କାଁ ଲାଗି ମତେ ଅତ୍ କରୁଥିଲ ୟାର? ଘିନି କରି ଆଇଲା କହେମି। ହଁ, ଘିନି ଯାଉଛେଁ। କାହିଁ ଯାଉଛେଁ? ଘିନି ଯାଉଛେଁ। ହଁ, ଯା। ଆରେ ମୁଇଁ ବି ତ କହେଲି ରେ, ଘିନି ଯାଉଛେଁ। ହଁ, ଯା, ହଁ, ଯା। ସୋଚ୍ କେ ଅଟକାଇ ଦଉଛନ୍ ୟାର। କାଣା କହେଲୁ ଭଲା ନହା? ଆରେ କିଛି ନି କହି ୟାର, ବସି ତ ଆଉଛେଁ କହେଲି। ହଁ, ଠିକ୍ ଅଛେ, ଆବୁ ଯା। ସାଇକଲ, ସାଇକଲ ଓ ମାରି ସୋନାନି ସାଇକଲ। ଆଉଛେଁ, ଆଉଛେଁ। ଆବୁ ଯା। କାଣା ବୋ ଆନ୍ଧ୍ରା, କହେମି ବୁଝଲି ପଲେଇ ଆଇଲୁ? ଆନ୍ଧ୍ରା? କାଇଥି ଆନ୍ଧ୍ରା? କାଇଥି ଆନ୍ଧ୍ରା? ମୁଇଁ ତ ଆନ୍ଧ୍ରାକେ ଖୋଜୁଥିଲି। ଇ ବୁଆ, ଆନ୍ଧ୍ରା ପାଗଲ ହେଇ ବସଲାନ କେରେ? କେ ବସଲା? କାଣା ବସଲା? କେନ ବସଲା? ନା, ସାଙ୍ଗେ ସାଙ୍ଗେ ଇ ବି ପାଗଲ ହେଇଗଲାନ କେ ବୋ? ମୁଇଁ ବସଲି, ତମେ ସାଙ୍ଗେ ବସଲି, ପାଗଲ ହେଇ ବସଲି। ଗାଁ ଲୁକେ ଦେଖି ଆସ, ମୁଇଁ ପାଗଲ ହେଇଗଲି, ମତେ ବଞ୍ଚ। ଦେଖ, ମୁଇଁ ମାରା ପିଟି ଯେ, ପାଗଲ ନାଇଁ ହେବା, ସଗି ଚମକୁଛୁ ଯେ, ସଗି କହୁଛୁ ଯେ, ବଲ, ବଲ, ବଲ। କାଟା ହେଇ ସେଲା କାଁ? ନାଇଁ, ନାଇଁ, କଥା ନାଇଁ ହଉଥି। କାଁ ସେ କୁକୁର ବି ଗାଉଥିଲା ୟାର? ଆରେ ମା ଧରୁଥିଲୁ। ଦେଖ ତ ମତେ ଗାଗେଇ ପକଉଛନ୍ ଯେ। ହଁ, ଏବେ ଠିକ୍ ସୁର ହେଲା। ସେ ଆନ୍ଧ୍ରା କାଇଁ ଯିବୁ? ତୁଇ ହଉ ସେ ଆନ୍ଧ୍ରା ବୋ। ମତେ ଆନ୍ଧ୍ରା କହି ପକଉଛେ, ଦେଖି ଆସ ଗାଁ ଲୁକେ। ଏ ରେ, ଇ ପାଗଲ ହେଇଗଲାନ। ଇଟାକେ ଇଠାନୁ ବଲ, ନହେଲେ ଆମେ ଇଠାନୁ ବଲ। ପୁରା ମୁଡ୍ ଖରାପ କରିଦେଲାନ। ଓ, ହାତ, ହାତ, ହାତ। ସେ ଆନ୍ଧ୍ରାକେ ଖୋଜୁଛୁ ବୁଝା। ମୋର ଆଇଡିଆ କେନ୍ତା ଅଛି? ଆଇଡିଆ ପୁରା ବହୁତ ଭଲ ଲାଗଲା ୟାର। ମୋର ଦିମାଗ କେନ୍ତା ଅଛି? ତୋର ପାଖେ ବହୁତ ଦିମାଗ ଅଛି ୟାର। ହଁ, ହଁ, ମୋର କ୍ୟାଁ ବହୁତ ଅଛି। ହଁ ୟାର, ଠିକ୍ ଅଛେ, ମୁଇଁ ଯାଉଛେ ଆନ୍ଧ୍ରାକେ ଖୋଜିମି। ବାଏ। ବାଏ।